ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଭିଲେଜ୍ ବ୍ଲଗର ସୁରେଶ୍ୱରୀକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି। ଆମେମାନେ ବି ସମସ୍ତେ ଭଲ୍ ଅଛୁ। ଆଉ ଆଜ୍ ହଉଛେ ରଥଯାତ୍ରା, ତ ଆପଣମାନଙ୍କୁ ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ହାଇ ସାଙ୍ଗମାନେ। ଆଉ ଏଇଟା ମନିନି ଇହାଦେ ଆଜ୍ ତ ଆମେ ଦେବତା କରସୁଁ, ଯେନ୍ଟାକି ତାର୍ ମାନେ ଦଶମୀରେ ପୂଜା ଚଲସି ଘରେ, ମହାଲକ୍ଷ୍ମୀ ବସାସୁଁ ଆଉ ଘରର୍ ଦେବାଦେବୀଙ୍କୁ ପୂଜା ବି କରସୁଁ। ତ ନିନି ହେଟା ମହାଲକ୍ଷ୍ମୀଙ୍କୁ ଗୁଧାମି କହୁଛେ, ହଳଦୀ ଅଏଲା ମଖେଇକି ନିନି ଆଜ୍ ଗୁଧାବା। ତ ଚାଲୁନ୍, ଆଜିର ଏଇ ଛୋଟିଆ ବ୍ଲଗ୍ଟା ଇନୁ ଷ୍ଟାର୍ଟ କର୍ମା। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର କରବାର୍କେ ଜମା ବି ନାଇଁ ଭୁଲବେ। ତ ଚାଲୁନ୍, ଭିଡ଼ିଓଟା ଇନୁ ହିଁ ଷ୍ଟାର୍ଟ କର୍ମା। ଆଉ ଏଇଟା ନିନି ହଲ୍ଦି ଆଉ ଅଏଲା କିନି ଗୋଟେ ପତରରେ ନେଇଛେ, ଆଉ ସେଥିରେ ଟିକେ ପାଏନ୍ ଦେଇକରି କିନି ଏଇଟା ସବୁ ଖଟିଲି ମାନକେ ଆଉ ଲକ୍ଷ୍ମୀ ମା'ଙ୍କୁ ଏଇଟା ମଖାବା। ଆଉ ଦେଖୁନ୍, ଖଟିଲି ମାନକେ କିନି ସବୁ ସେ ସଫା କରି ସାରିଲାନ। ତାର୍ ପରେ ଫିର୍ ହଲ୍ଦି ଅଏଲା ଲଗେଇକରି ସେ ଧୁଇମି। ଆଉ ମୁଇଁ ନିଜେ ହିଁ ମହାଲକ୍ଷ୍ମୀଙ୍କୁ ଗୁଧାମି କହୁଛେ ଦେଖୁନ୍। ଆଉ ଏଇଟା ନିନି କେନ୍ତା କରି ଗୁଧଉଛେ ଦେଖୁନ୍। ଆଉ ଛୁଆମାନଙ୍କର କିନି ବହୁତ ସେଟା ଥିସନ୍, ଏନ୍ତା ପୂଜା ଯେନ୍ ଦିନ ପଡ଼ବା କିନି ଛୁଆମାନେ ବହୁତ ଖୁସ୍ ହେଇଯାଏସନ୍ ଆଉ ସେ ଜିନିଷଟା ନିଜେ କରମି ବୋଲିକି ଚେଷ୍ଟା କରସନ୍। ଆଉ ଏଇଟା ଫିର୍ ମୋର୍ ମାଇଁ ଏଇଟା ପିଠା ବନଉଛନ୍, ଯେନ୍ ଦେବତାର୍ ଲାଗି, ଦେବତା ପୂଜାରେ ଯେନ୍ ପିଠାଟା ଲାଗ୍ସି କିନି ସେଟା ବନଉଥିଲେ। ଆଉ ଏଇଟା ନିନି ଫିର୍ ଦେଖୁନ୍, ହଲ୍ଦି ଅଏଲା ଲଗେଇ କରି ସେ କେତେ ଯତନ କରି ଗୁଧାବା ଆଦେ। ଆଉ ପୁରା ତାହାକେ କିନି ଗୁଧାବା ଲାଗି ପୁରା ଅଧା ଘଣ୍ଟା ଉପରେ ଟାଇମ୍ ଲାଗିଗଲା। ଆଉ ମୁଇଁ ପାଖ୍କେ ଗଲେ କିନି ମୁଇଁ ଟିକେ ତାର୍ ହେଲ୍ପ କରମି ବୋଲେ ସେ ମନା କରି ମତେ, ମୁଇଁ ଏକ୍ଲା କରମି ବୋଲେ। ଆଉ ଏଇଟା ଦେଖୁନ୍, ସେ କେନ୍ତା କେନ୍ତା କରି କରୁଛେ ଯେ। ଆଉ ତାର୍ ମାନେ ରନ୍ଧା ବଢ଼ା କାମ୍ କରବ ବୋଲେ ସବୁ ଭିଡ଼ିଓ ତ ପୁରା ଡିଟେଲ୍ସ ଦେଇ ନାଇଁ ହୁଏ, ଯାହା କିଛି ବି ମୁଇଁ ବନେଇଛେଁ ଟିକେ ଟିକେ ମୁଇଁ ଏଡ୍ କରିଦଉଛେଁ, ଆପଣମାନଙ୍କୁ ଦେଖଉଛେଁ। ଆଉ ଆମର୍ ଆଡ଼େ ତ ଆମେ ଏନ୍ତା କରି ହିଁ ମହାଲକ୍ଷ୍ମୀଙ୍କୁ ଗୁଧାସୁଁ। ଆଉ ପରାତ୍ ଥାଲି ନେସୁଁ ଆଉ ତାର୍ ଉପରେ କିନି ମହାଲକ୍ଷ୍ମୀଙ୍କୁ ବସେଇକରି ଆମେ ହଲ୍ଦି ଆଉ ଅଏଲା ପତର୍କେ ବାଟି କରି କିନି ମଖେଇ କରି ତାର୍ ଉପରେ ଏନ୍ତି ସେ ପାଣି କିନି ଗଙ୍ଗା ଜଲ୍ ଟିକେ ମିଶେଇ କରି ଆମେ ତାଙ୍କର୍ ସ୍ନାନ କରାସୁଁ। ଆଉ ଆମର୍ ନିନି ଏଇଟା ପ୍ରସାଦ ଖାଉଛେ। ଆଉ ଦେଖୁନ୍, ଆମର୍ ନିନି ଆଜି ପୂଜା କଲା, ମହାଲକ୍ଷ୍ମୀ ବସାଲା ନା ନିନି? କେନ୍ତା ଲାଗଲା? ଆମର୍ ନିନି ଆଜ୍ ଫାର୍ଷ୍ଟ ଟାଇମ୍ ଗୁଧାଲା ମହାଲକ୍ଷ୍ମୀଙ୍କୁ, ତାରପରେ ଫିର୍ ଲକ୍ଷ୍ମୀଙ୍କର ପୂଜା କଲା। ବହୁତ ଜିଦ୍ କରୁଥିଲା ପୂଜା କରମି, ପୂଜା କରମି ବୋଲିକରି, ଆଉ ପୁରା 5 ଦିନ ଆଗରୁ କିନି ଔଷଧ ହଉଥିଲା। ତ ଏଇଟା ଫିର୍ କରି ସାରିଲା କି ଏଇଟା ପ୍ରସାଦ ଖାଉଛେ। ଆଉ ଆମର୍ ଇନୁ ପ୍ରସାଦରେ ଜୁଖା ଆଉ ପିଠା ହେସି, ଜୁଖା ପିଠା ଏଇଟା ଖାଇ ସାରିଲାନ। ହଁ। ଆଉ ଦେଖୁନ୍, ଇଟା ଆମର୍ ବାବୁ ନିନି ରେଡ଼ି ହେଇଗଲେନ। ଆଉ ଇମାନେ ଇହାଦେ ଯାତ୍ରା ଦେଖି ଯିବେ, ରଥଯାତ୍ରା, ଆଉ ତାର୍ ମା'ର ମାମୁଁ ଘରକେ। ତ ଦେଖୁନ୍, ଦୁଇ ଜଣ ରେଡ଼ି ହେଇଗଲେନ। ଆଉ ଇଟା ନିନି କହୁଥିଲା, ମା ଭିଡ଼ିଓ କର ବୋଲିକରି। ତ ଦେଖୁନ୍, ଦୁଇ ଭାଇ ଭଉଣୀ କେତେ ସୁନ୍ଦର ଦିଶୁଛନ୍ ଯେ, ତାର୍ ମାନେ ଜଣା ବି ନାଇଁ ପଡ଼ବାର୍ କେନ୍ଟା ନିନି ଆଉ କେନ୍ଟା ବାବୁ ବୋଲି। ଦେଖୁନ୍, ଦୁଇ ଜଣକୁ ଯଦି ଦେଖବା ବୋଲେ କିନି ପୁରା ସେମ୍ ଦିଶୁଛନ୍ ବାବୁ ଭଲିଆ ଦେଖୁନ୍। ତ ଏଟା ଆମର୍ ବାବୁ ଦେଖୁନ୍, ତାକେ ଜୁତା ଲଗେଇ ଦେଇଛୁ ବୋଲେ କିନି ସେ ଖାଲି ତାର୍ ଧ୍ୟାନଟା ସିଆଡ଼କେ ଖାଲି ଯାଉଥିଲାନ। ଆଉ ନିନି ତ ବହୁତ ଖୁସ୍ ଥିଲା। ତ ସେ ଫାର୍ଷ୍ଟ ଟାଇମ୍ ଇଟା ଯାତ୍ରା ଦେଖି ଯିବା, ତ କିନି ବହୁତ ବହୁତ ଖୁସ୍ ଥିଲା। ଆଉ ସେ ତାର୍ ମାମା ଘରେ ବି ଆସିଥିଲେ ବୋଲେ ସେମାନଙ୍କର ସାଙ୍ଗେ ଯା କହିଲେ ତ ନାଇଁ ବୋଇଲା ସେ। ଆଉ ତାର୍ ମା ଗଲେ ହିଁ ଯିମି ବୋଲା, ତ ତାର୍ ମା ବାହାରୁଛେ। ଆଉ ଏଇଟା ମୁଇଁ ଦୁଇ ଜଣକୁ ବାହାର କରିଦେଲି। ଆଉ ଏଇଟା ଦେଖୁନ୍, ଭିଡ଼ିଓ ମୁଇଁ ବନଉଥିଲି। ଆଉ ବାବୁକେ ଦେଖୁନ୍, ତାର୍ ଜୁତାକେ ଖାଲି ଦେଖୁଛେ ନ ଯେ। ଆଉ ଏଇଟା ଫେର୍ ତିନି ମା ଛୁଆ ଏଇଟା ରେଡ଼ି ହେଇଗଲେ। ତ ଦେଖୁନ୍, ମୁଇଁ ତାକର୍ ସର୍ଟ ରିଲ୍ସଟେ ନେଲି, ତ ସେଟା ବି ମୁଇଁ ଏଥିରେ ଟିକେ ଏଡ୍ କରିଦେଲି। ଆଉ ଏଇଟା ଆମେ ଦୁଇ ମା ପୁଅ ଫିର୍ ବାହାରି ଗଲୁ, ତାହାକେ ମୁଇଁ ଅଧା ଦୂର ନେଇଦେଲି। ଆଉ ଇହାଦେ ମାନେ ପଲାବେ, ତ ଘରଟା ବି ବହୁତ ଛିନା ଲାଗ୍ବା। ଆଉ ଭିଡ଼ିଓଟା ବି ଇନୁ ମୁଇଁ ଏଣ୍ଡ କରୁଛେ, ନେକ୍ସଟ ଦେଖାମା ଗୋଟେ ନୂଆ ଭିଡ଼ିଓରେ।